ଆରେ ଆରେ, ଅଟକ ଅଟକ, ଭିଡିଓକେ ବିଲକୁଲ ବି ସ୍କିପ୍ ନାଇଁ କର। ଜୁହାର, ଜୟ ମା ସମଲେଇ। ମୋର୍ ଗୁଟେ ନୂଆ ବ୍ଲଗ୍‌କେ ମୋର୍ ୟୁଟ୍ୟୁବ୍ ପରିବାରକେ ସ୍ୱାଗତ କରୁଛେଁ। ମୁଇଁ ଯାଇଥିଲି ସଖାଲୁ ସଖାଲୁ, ସଖାଲ ପାଉନ୍ ପାଉନ୍ ଦେଖଲି, ଇଏ ମା, ଶାଗ୍ ଗଛ୍ ମାନେ ଟିକେ ବଡ଼୍ ହେଇ ବସଲାନ, କଅଁଲି କଅଁଲି ଥିବା ଆଉ ଶାଗ୍ ଟିକେ ତୁଲି ଆଏସି ବୋଲି। ଆଉ ମସ୍ତ ହାବା ଦଉଥିଲା। ଇବା ବାତ୍ୟା ଟାଇମ୍ ଆଇଲାନ କହୁଛନ୍ ନା, ହେଥିର୍ ଲାଗି ହାବା ବି ପଲେଇ ଆଉଛି। ଦେଖୁଛନ୍ କି ନି, ଇ ଶାଗ୍ ଗଛ୍ ମାନେ କେନ୍ତା ହଲୁଛନ୍ ଯେ। ଏଇଟା ମୁଇଁ ପୁରା ଫ୍ରେଶ୍ ଫ୍ରେଶ୍, ପୁରା ସବୁଜ ସବୁଜ ଶାଗ ତୁଲୁଛେଁ, କାଏଁ ଯେ ଘରେ ଖାଏବାର୍ ଲାଗି। ଆର୍ ନିଜର୍ ଘରର୍, ନିଜର୍ ବାରିଆଡ଼ର୍ ଶାଗ୍ ନିଜେ ତୁଲବେ, ନିଜେ ଜଗାବେ, ନିଜେ ଖାଏବେ, ଯେନ୍ ଟେଷ୍ଟ ଲାଗ୍ସି, ତମେ ଯେତେ ବି ଘିନି ଆନ ବାହାରୁ, ହେ ଟେଷ୍ଟ ନି ଆସେ। ଆର୍ କାଣା କି ଏତେ ସାର୍ ମସଲା ବି ନି ଲାଗ୍ବାର୍ ନା, ହେଥିର୍ ଲାଗି ବୋଲି। ଆର୍ ଦେଖୁନ୍, ଏଇଟା ମୁଇଁ ଡୁହୁରି ଶାଗ୍ ଜଗେଇଥିନୁ, ଇଟା ଆମେ ଆନୁଛେଁ ତୁଲି ତୁଲା କରି। ଇ ଶାଗ୍‌ରେ ବହୁତ ସାରା ଆଇଟମ୍ ହେଇପାରସି। ଦେଖୁନ୍, ଆମେ ପକୁଡ଼ି ଦେଇ ପାରମା, ଶାଗ୍ ଖଟି ବି ପାରମା, ତାପରେ ଚକେଲ୍ ଫକେଲ୍‌ରେ ବି ଦେସନ୍, ବାକି ଆମେ ନି କରୁ ହେନ୍ତା, ପକୁଡ଼ିରେ ଦେଲେ ଟେଷ୍ଟ ଲାଗ୍ସି। ଆଉ ଶାଗ୍ ତୁଲି ଯିବ, ଆଉ ମାଏଟ୍ ସାଙ୍ଗେ ଖେଲି ଖେଲି ତୁଲବ, କେନ୍ତା ମଜା। ଯେ ଯାଇଛେ ସେ ଜାନବା। ଆଉ ମୋର୍ କଥାରେ ତ ଯେନ୍ ମିଠା ଅଛେ, ଆପଣମାନେ ତ ଭିଡିଓ ସିଓର ଦେଖୁଥିବେ। କାଏଁ ଯେ ନି ଦେଖବେ, ଏତେ ମିଠା ମିଠା କଥାରେ, ଏତେ ଭଲ୍ ଭଲ୍ କଥାରେ ଆପଣମାନଙ୍କୁ ତ ମନ୍ ଖୁସ୍ କରି ଦଉଛେ ନା। ଇଟା ମୁଇଁ ଶାଗ୍ ତୁଲି ସାଇଲା ପରେ ଗୁଟେ ଫଟୋ ମାନେ କ୍ଲିକ୍ କରିଥିଲି, ଯେନ୍ଟା ଆପଣମାନଙ୍କୁ ସେୟାର କରୁଛେ। ଜୁହାର, ଜୟ ମା ସମଲେଇ।